Hello guys, welcome to my YouTube channel Prem Vlogs. ପ୍ରେମ୍ ଭ୍ଲଗ୍ସକେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ କେନ୍ତା ଅଛନ୍? ଆଶା କରୁଛେଁ ସଭେ ଭଲସେ ଥିବେ। Welcome to Gaikhai Dam. Guys, Gaikhai ଡ୍ୟାମ୍ରେ ଆପଣ ସବୁ ସୁବିଧା ପାଇପାରବେ। ଏଟା ଗୁଟେ ବହୁତ ଭଲ୍ ପିକନିକ୍ ସ୍ପଟ୍ ଗଲେ। ଫେନି ନେଇକରି ଆସିଛେଁ ଆପଣମାନଙ୍କର ଲାଗି ଗୁଟେ ନୂଆ ଭ୍ଲଗ୍। ଆସନ୍ ମିଶିକରି ସଭେ ଏନ୍ଜୟ କର୍ମା। So let's start. ତ ଗାଇସ୍, ଦେଖିପାରୁଥିବେ ଆମେ ସେ ପଏଣ୍ଟକେ ଇଟା ଆସିଗଲୁନ। ଆମେ ଯେନ୍ ଜାଗାରେ କରୁଥିଲୁ ପିକନିକ୍, ସେଟା ବି ଗାଇଖାଇ ଡ୍ୟାମ୍ର ଗୁଟେ ଭାଗଟେ। ସେନ ବି ବହୁତ ବଢ଼ିଆ ସୁବିଧା ଅଛି। ସେନ ବି ବହୁତ ଲୋକେ ଆସିଥିଲେ ପିକନିକ୍ କରବାର୍ ଲାଗି। ଆଉ ଏଇଠାନେ ବି ପିକନିକ୍ କରି ଆସି ଡ୍ୟାମ୍ରେ, ଡ୍ୟାମ୍ର ସାଇଡ୍ ଆଡ଼େ ଦେଖିପାରୁଥିବେ ଭ୍ୟୁ ଆପଣମାନେ। ଏନ ବି ବହୁତ ଲୋକ୍ ଆସିକରି ପିକନିକ୍ କରୁଛନ୍, ବହୁତ ଟୁରିଷ୍ଟ ମାନେ ଆସୁଛନ୍। ଆଉ ଇଫାଲେ ଦେଖୁଥିବେ, ଇଫାଲେ ପାର୍କ ଅଛେ, ସେ ଜାଗାରେ ବି ଆପଣମାନେ ବହୁତ ଏନ୍ଜୟ କରିପାରବେ। ଦେଖିପାରୁଥିବେ ଆମର୍ ଫ୍ରେଣ୍ଡସ୍ ମାନେ କେନ୍ତା ବଢ଼ିଗଲେନ ଆଗକେ। ଆଉ ଆମେ ବହୁତ ଏନ୍ଜୟ କଲୁ। ଆପଣମାନେ ବି ଆସଲେ ଏ ଜାଗା ବହୁତ ଏନ୍ଜୟ କରିପାରବେ, ଉପଭୋଗ କରିପାରବେ। ଦେଖୁଥିବେ ଆମର୍ ଫ୍ରେଣ୍ଡ ମାନେ କେନ୍ତା ଏନ୍ଜୟ କରୁଛୁଁ ଯେ ଆମେ। ଆଉ ଇଟା ଫାଇନାଲି ଆମେ ସେ ଜାଗାକେ ଇଟା ପଲେଇ ଆସ୍ଲୁନ, ଆଉ ଟିକେ ଅଛେ ଯେନ୍ ଜାଗାରେ ସେ ବୋଟିଂ ହେସି। ଦେଖୁନ୍ ଆପଣମାନେ, ସାଙ୍ଗମାନେ କେନ୍ତା ଏନ୍ଜୟ କରୁଛନ୍ ଯେ। ଇଟା ଜଷ୍ଟ ପହଞ୍ଚି ଗଲୁ। ଆଉ ଦେଖୁଥିବେ, ଆପଣମାନେ ଯେବେ ବି ଇନକେ ଆସିବେ, ବଢ଼େ ଆଗରୁ ଟିକେ ଆସିବେ, ବହୁତ ଆଗରୁ ଟିକେ ଆସିବେ, କାଏଁଯେ ଆମେ ଯେତେବେଲେ ବି ଆସିଲୁ, ଟିକେ ସନ୍ଧ୍ୟା ହେଇଯାଇଥିଲା ନା, ତ ସନ୍ଧ୍ୟାରେ ବୋଟ୍ର ଆଉ ନାଇଁ ହେଇପାରେ ବୋଇଲେ। ଆମେ ବହୁତ ଏନ୍ଜୟ କଲୁ। ଆଶା କରୁଛେଁ ଆପଣମାନେ ବି ଇନକେ ଆସିବେ, ଭିଜିଟ୍ କରୁନ୍ ଥରେ ଅଧେ, ଦେଖିବେ କେନ୍ତା ଲାଗୁଛେ। ଗାଇସ୍, ଦେଖିପାରୁଥିବେ ଯେନ୍ ଜାଗାରେ ବୋଟିଂ ହେସି, ଆମେ ସେ ଜାଗାକେ ଇଟା ପହଞ୍ଚି ଗଲୁନ। ଆଉ ଆମେ ବି ବୋଟିଂ ଥି ବସବାର୍ ଲାଗି ଆସିଥିଲୁ, ବାକି ଲେଟ୍ ହେଇଗଲା ବୋଲେ ନାଇଁ ପାରଲୁ ବସି। ସିଓର ବସମା। ଆଉ ଦେଖିପାରୁଥିବେ ଏଇଟା ସେ ଜାଗା, ଯେନ୍ ଜାଗାରେ ବୋଟିଂ ହେସି। ବହୁତଟେ ଅଛନ୍, ଏମାନେ ଲାଷ୍ଟ ଆଣ୍ଡ ତାଙ୍କର ପରେ ବନ୍ଦ କରବେ। ଗାଇସ୍, ଭିଡ଼ିଓ କେନ୍ତା ଲାଗଲା ସିଓର କମେଣ୍ଟରେ କରବେ। ଯଦି ଭିଡ଼ିଓ ଭଲ୍ ଲାଗଲା ବୋଲେ ଲାଇକ୍ କରବେ, ସେୟାର କରବେ, ଆଉ କମେଣ୍ଟ ସିଓର କରବେ କେନ୍ତା ଲାଗଲା ଭିଡ଼ିଓଟା ଯେ। ଆଉ ଆଶା କରୁଛେଁ ଭିଡ଼ିଓ ଆପଣଙ୍କୁ ଭଲ୍ ଲାଗିଥିବା। ଆଉ ଫାର୍ଷ୍ଟ ଟାଇମ୍ ଯଦି ମୋର୍ ଚ୍ୟାନେଲ୍କେ ଭିଜିଟ୍ କରୁଛନ୍ ବୋଇଲେ ସବସ୍କ୍ରାଇବ୍ ବି କରିନେବେ। Thank you for watching.